ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ, ଆମେ ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ। ଆରୁ ଆଜି ନି ମୁଇଁ ଆମର୍ ଯେନ୍ ଘରର ବାହାର କାଥି ଯେନ୍ ଲିପିଥିଲି, ସେଟାକେ ମୁଇଁ ଚୁନ୍ ଘସ୍ମି, ତ ବହୁତ ପରିଶ୍ରମ କରବାର୍ ଅଛି। ହେଇଯିବା, ମୋର୍ ଉପରେ ମତେ ବିଶ୍ୱାସ ଅଛି। ଏନ୍ତା ତାରିଫ କରୁଥିବ ନା, ମତେ ବହୁତ ଭଲ୍ ଲାଗ୍ସି ଏନ୍ତା ତାରିଫ ଶୁଣୁଥିଲେ। କାମ କରବନି ଆର୍ ଯେନ୍ ଯଦି ତାରିଫ ଟିକେ କରିଦେଲେ ମୁଇଁ ପୁରା ଉଡ଼ତେଲ୍ ପଲେଇ ଯାଏସି। ତ ଆଜ୍ କିନି ଦୁଆରକେ ଟିକେ ମୁଇଁ ଚୁନ୍ ଘସି ଦେସି। ପୁରା ଇ ମୁଡ଼ସାନୁ ସେ ମୁଡ଼ସା ଦୁଆର ଆଜ୍ ମୋର୍ ଚୁନ୍ ଘସା ସରିଯିବା। ଆଜ୍ ଯେନ୍ତା କରି ସାର୍ମି, 2 ବାଜିଛେ, 2 ବଜାରୁ ହିଁ ମୁଇଁ ଷ୍ଟାର୍ଟ କରମି, 5 ବଜା ତକ୍ ସାରି ହିଁ ଦେମି, ହେତି କାଣା ଅଛି। ତ ଭାତ୍ ବରି ଦୁରା ବନେଇଥିନି କିନି, ହେତିର୍ ଖୁରି ନା ବହୁତ ସାରା ଗଦା ହେଇଛେ, ଆରୁ କପଡ଼ା ତା ବି ନାଇଁ ଛଡ଼ାବାର୍। ସକାଲେ ଜାକି ଦେଇଛେଁ, ବାକି ଏବେ ତକ୍ ବି ନାଇଁ ଛଡ଼େଇ ପାରବାର୍। ତ କେତେ ହେଲେ କାମ୍ କରବ ଗୁଟେ ମଣିଷ୍ ବୋଲିକରି। ତ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ ପ୍ୟାରା ସା ଗୁଟେ। ଆରୁ ହାରି ଥକି କରି ବି ତ କରବାକେ ତ ପଡ଼ବା। କାମ୍ କବାର୍ ଦେଖିଦେଲେ କି ମତେ ମାନେ ସକତ୍ ହେ ସଙ୍ଗ ବସିଗଲା ବାଗି ଲାଗୁଛି। ତ ଫାଇନାଲି ଆଜ୍ ଦୁଆର ସରବା, ମାନେ ଗୁଟେ ଯେନ୍ଟା ବି ମୁଇଁ କରସି ନାଇଁ କାଁ, ଗୁଟେ ସାଙ୍ଗେ ସାରି ଦେସି, ଇଟା ଖଣେ, ହେଟା ଖଣେ, ହେଟା ଖଣେ କରି ନାଇଁ କରବାର୍, ହେଥିର୍ ଲାଗି କିନି। ତ ଦେଖୁଁ। ଦୁଆର ସରବା, ତାପରେ ଫେର୍ ଆର୍ ଗୁଟେ କାମ୍ ମୁନ୍ଦଲାମି, ସେଟାକେ ଫେର୍ ଲାଷ୍ଟକେ ନେଇକରି ଯିମି। ତ ଆର୍ ବାକି ଯେତେ ସାମାନ ବି ଘିନବାଟା କିନି ଧୀରେ ଧୀରେ ଘିନମା, ଏକା ସାଙ୍ଗେ ନାଇଁ ହୁଏ। ଘିନବାଟା ତ ବହୁତ ବଡ଼୍ ଜିନିଷ୍ ନାଇଁ ସେ, ବାକି ଇଆଡ଼େ ସିଆଡ଼େ ଟିକେ ଖର୍ଚ୍ଚା ଘିଚୁଛେ ଇଛନର୍ ବେଲକେ। ଦେଖୁଁ, ଫେର୍ ଧୀରେ ଧୀରେ କରି କରି ପକାମା, ହେତି କାଣା ଅଛି। ବାକି ଘିନମା, ସାମାନ ପତର ଘିନମା। ଏନ୍ତା ତ ସବୁ ଜିନିଷ୍ ଘିନୁଛୁ ନିଆ। ତ ଚଲନ୍ ଷ୍ଟାର୍ଟ କର୍ମା ଭିଡ଼ିଓ। ପହେଲା ତ ମୋର୍ ସବୁ ଭିଉଅର୍ସ ମନକେ ସାଧାରଣତନ୍ତ୍ର ଦିବସର ବହୁତ ସାରା ଶୁଭେଚ୍ଛା। ଆଜି 76ତମ ସାଧାରଣତନ୍ତ୍ର ଦିବସରେ ସମସ୍ତଙ୍କୁ ମୁଇଁ ମୋର୍ ତରଫରୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ତ ଇନ କିନି ମୁଇଁ ବସ୍ତା ହିଟୁଥିନି। ଯେନ୍ ମାନେ ବି କିନି ବସ୍ତା ହିଟେ ନାଇଁ ଜାନନ୍ ନିକେ, ସେମାନେ ଘୁଲି ମାନେ ଘାଣ୍ଟି ହେଇଯାଉଥିସନ୍, ସେ ସେଠାନେ ହିଟେ ହିଁ ନାଇଁ। ଇଟାର ଗୁଟେ ଟ୍ରିକ୍ ଥିସି ବୋଲ ତ, ଗୁଟେ ସାଇଡ଼ରୁ ହିଟାଲେ ହିଟସି ଆର୍ ଗୁଟେ ସାଇଡ଼ରୁ ହିଟାଲେ ନାଇଁ ହିଟେ। ପୁରା ମାନେ ଥରେ କିନି ଆମେ ହେନ୍ତା ହେଇ ଟେନସନ୍ରେ କିନି ବସ୍ତାକେ ପୁରା ମାନେ କଇଁଚି ଧରି କରି ହିଁ କାଟି ଦେଇଥିନୁ, ହିଟି ନାଇଁ ଥିଲା ଜାନିଛ। ତ ସେତେବେଲେ ମୁଇଁ ଜାନ୍ନି ଯେ କିନି ଇଟା ଟ୍ରିକ୍ ଥିସି ବୋଲିକରି। ତାପରେ କିନି ମୁଇଁ ଗୁଲ୍ଲି। ଆଜି ପୁରା ଆମର୍ ଦୁଆରର କାଥି ସବୁ ମୁଇଁ ହ୍ୱାଇଟ୍ କରିଦେମି। ଠାନିଛେ ମତଲବ ତ କର୍ମି ହିଁ କର୍ମି, ଯେନ୍ ଜିନିଷଟା ମୁଇଁ ଠାନ୍ସି। ଆଜି କିନି ଲୋକଲୋଚନକେ ଆସିଥିଲା, ଯେନ୍ଟା କି ଭୀମରାଓ ଆମ୍ବେଦକର ଲେଖିଥିଲେ ଆମର୍ ଦେଶର ସମ୍ବିଧାନ। ଗୁଟେ ଟାଇମ୍ ଥିଲା କିନି ବହ ଭୁଆସନ୍ ମନକେ କିନି କିଛିଟା ବି ନାଇଁ ଭାବୁଥିଲେ, ଲେକିନ୍ ଆଜି ସେ ସମ୍ବିଧାନ ଲେଖା ହେଲା ବୋଲିକରି ଆମେ ବି ପିଲାମାନଙ୍କର୍ ସାଙ୍ଗେ କନ୍ଧ କନ୍ଧ ମିଶେଇ କରି, ପାଦରେ ପାଦ ମିଶେଇ କରି ଚାଲି ପାରୁଛୁଁ। ସମାନ ଭାବରେ କିନି ପାଠ୍ ପଢ଼ବାର୍ ଲାଗି ଆମକେ ସ୍ୱୀକୃତି ମିଲିଛେ, ଆର୍ ଆମେ ସେ ଭାବରେ ପାଠ୍ ବି ପଢ଼ି ପାରୁଛୁଁ। ପିଲାମାନକେ ଯେତେ ଅଧିକାର ଦେଇଛନ୍, ଟୁକେଲ୍ ମାନକେ ବି ହେତେ ହିଁ ଅଧିକାର ମିଲିଛେ। ଇ ଯେନ୍ ସମ୍ବିଧାନ ଲେଖବାରେ କିନି 2 ବର୍ଷ 11 ମାସ୍ 18 ଦିନ୍ର କିନି ଟାଇମ୍ ଲାଗିଥିଲା। ଆରୁ ଭୀମରାଓ ଆମ୍ବେଦକର ଯଦି ସମ୍ବିଧାନ ନାଇଁ ଲେଖିଥିତେ ବେଲେ ଆଜି ସାୟଦ୍ ଆମର୍ ଲାଇଫ୍ ଆର୍ କାଣା ଥିତା ଯେ ଆମେ ନିଜେ ବି ବୁଝି ନାଇଁ ପାରୁଁ, ହେ କିନି? ତ ଆଜି କିନି ସେମାନେ ଆମର୍ ଦେଶକେ ଗୁଟେ ଛୋଟିଆ ଭେଟ୍ ଗୁଟେ ଭେଟି ଦେଇଥିଲେ, ଯେନ୍ଟା କି ଆମର୍ ଦେଶର ଲାଗି ବହୁତ ବଡ଼୍ ଉପହାର ଥିଲା। ସେ ତାକର୍ ଲାଗି ସେଟା ଛୋଟ୍ ହେଇପାରେ, ଲେକିନ୍ ଆମର୍ ମନକର୍ ଲାଗି ସେଟା ବହୁତ ବଡ଼୍ ଗୁଟେ ଉପହାର ଥିଲା, ଯେନୁ କି ସମାନ ଭାବରେ ଆମକେ ପାଠ୍ ଟିକେ ପଢ଼ବାର୍ ଲାଗି ମିଲୁଛେ, ସମାନ ଜାଗାରେ କାମ୍ କରବାର୍ ଲାଗି ଆମକେ ସୁଯୋଗ ମିଲୁଛେ, ଆମେ କାମ୍ କରିପାରୁଛୁଁ, ହେ କିନି? ତ ଜାନୁଆରୀ 26 ଆର୍ ଅଗଷ୍ଟ 15, ଇ 2 ଦିନ୍ ଲାଗି କିନି କିଛି ଖାଲି ଜଣେ ଭୀମରାଓ ଆମ୍ବେଦକର ନାଇଁ, ସେ ସମସ୍ତେ ହିଁ ଲଢ଼ିଥିଲେ, ଆର୍ ସମସ୍ତଙ୍କର୍ ଲାଗି ହିଁ ଆମର୍ ଦେଶ୍ ବି ଆଜାଦ୍ ହେଇପାରଲା, ସ୍ୱାଧୀନ୍ ହେଇପାରଲା, ଆରୁ ଆମେ ଫ୍ରି ହେଇକରି ନିଶ୍ୱାସ ନେଇ ପାରଲୁ, ଆରୁ ଆମେ କିନି ସବୁ ଜାଗାରେ ଆମର୍ କଥାଟା ଆମେ ରଖିପାରଲୁ, ହେ କିନି? ତ ସମସ୍ତେ ହିଁ ଇନ ଅବଦାନ ଦେଇଥିଲେ। ହେନ୍ତା ନାଇଁ ସେ ଯେ ଖାଲି ଗୁଟେ ଖାଲି ଦେଶ୍ ଆଜାଦ୍ ହେବା ବୋଲିକରି ନାଇଁ, ଦେଶ୍ ସ୍ୱାଧୀନ୍ ହେବା ବୋଲିକରି, ସ୍ୱତନ୍ତ୍ର ଗଣତନ୍ତ୍ର ହେବା ବୋଲିକରି ସମସ୍ତେ ହିଁ କିନି ଇନ ଅବଦାନ ଦେଇଥିଲେ। ତ ସମସ୍ତଙ୍କର ଅବଦାନ ଲାଗି, ଆମର୍ ପୂର୍ବପୁରୁଷମାନଙ୍କର ଅବଦାନ ଲାଗି ଆମେ ଆମର୍ ଲାଇଫ୍ରେ କିଛି ଗୁଟେ ନୂଆ ପାଇଛୁଁ। ଆଜି ଆମେ ଯେନ୍ ଲାଇଫଟା ଜିଉଛୁଁ, ସାୟଦ୍ ଆଗ୍କେ 50 ବର୍ଷ ପରେ ସାୟଦ୍ ଇ ଲାଇଫ୍ ବି ଚେଞ୍ଜ ହେଇଯାଇ ସାରିଥିବା ନା, ହେ କି ନି କହ? ତ ମୋର୍ କଥା କହେବାର୍ ତରିକା ସାୟଦ୍ ଗଲତ୍ ହେଇପାରେ, ମୁଇଁ କଥା କହି ନାଇଁ ପାରୁଥିମି ଠିକ୍ ହିସାବରେ, ମୁଇଁ ବୁଝେଇ ନାଇଁ ପାରୁଥିମି, ଲେକିନ୍ ଆପଣମାନେ ବୁଝିଯନ୍। ତ କାଣା କହେମି ଆରୁ, ମୁଇଁ ଭାଷଣ ଦେଲା ବାଗି ତ ନାଇଁ କହିପାରେ, ମୁଇଁ ସେ ହିସାବରେ ନାଇଁ ଏଖା ହେଇପାରେ ମୋର୍ ଦ୍ୱାରା। ତ ପହେଲା ତ ଉପର୍ କେ ମୁଡ଼ସାନୁ, ସେ ମୁଡ଼ସା ପହେଲା ଉପର୍ ଉପର୍ ଘସି ଦେନି ହେଁ, ତାପରେ କିନି ତଲ୍ ତଲ୍ କେ ମୁଇଁ ଘସିମି। ଯେନ୍ ଜିନିଷ୍ରେ ମୋର୍ ଏକ୍ସପିରିଏନ୍ସ ଅଛେ, ସେ ହିସାବରେ ହିଁ ମୁଇଁ କହିପାରମି। ତ ଆଏଜ୍ ସେ ସମସ୍ତଙ୍କେ ହିଁ ଆମେ ଧନ୍ୟବାଦ କହେମା ଆରୁ, ନି କେଁ? ତ ତାପରେ କିନି ଫେର୍ ଗୁଲ୍ଲି, ଗୁଲବା ମାନେ ଯେତେ ଗୁଲବ କିନି ହେତେ ତଲେ ବସି ଯାଉଥିସି, ଜାନିଛ। ତ ଗୁଟେ ବୁଲ୍ରେ ହ୍ୱାଇଟ୍ ତ ନାଇଁ ଦିଶେ, ଲେକିନ୍ ଟ୍ରାଏ କରୁଛେଁ ଯେତେ ହେଇପାରବା ନି କେଁ, ଯେତେ ହେଇପାରବା ହ୍ୱାଇଟ୍ ଦିଶବା ବୋଲି ଟ୍ରାଏ ତ କରି ଦେଖୁଛେଁ। ବହୁତ ମୁଟା ଯଦି କରମି ହେବା, ଇଟା ହେବା, ମୁଟା କଲେ ଘସି ହେବା, ଲେକିନ୍ ସେ ବ୍ରସ୍ କିନି ଖସରେ ନି ନା, ଯେନ୍ ଯେନ୍ ପାଖଟା କିନି ସେ ସେ ପାଖେ ଏଖା ରହିଯିବା। ତ ମତେ କିନି ମୋର୍ ଭିଉଅର୍ସ ଜଣେ କହୁଥିଲେ ଏନ୍ତା ବୋଲେ, ତ କଲ୍ କରିଥିଲେ ବେଲକେ କହୁଥିଲେ, ସେ ଯେ ଏନ୍ତା କହୁଥିଲେ ବେଲକେ କିନି ତମେ ରୁଲର୍ରେ ଯଦି ଇଟା ବନାତ ବେଲେ ଠିକ୍ ହେତା, ମାନେ ଘସ୍ତ ବେଲେ ଭଲ୍ ହେତା ଝିଲି, ତମେ ଏନ୍ତା ଘସୁଛ, ଠିକ୍ ନାଇଁ ହେବାର୍ ଏଟା, ବ୍ରସ୍ରେ ହାତ୍ ଦୁଖ୍ସି ବୋଲିଥିଲେ। ତ ମୁଇଁ କିନି ବ୍ରସ୍ରେ, ସେ ଯେନ୍ ରୁଲର୍ରେ ଘସ୍ତି ବଲ ତ ହେନ୍ତା ନାଇଁ ସେ, ଲେକିନ୍ ଇ ଯେନ୍ ରୁଲର୍ କିନି ଇଥି ଆମର୍ ମ୍ୟାଟ୍ କାଥିରେ କାମ୍ ନାଇଁ ଦିଏ, ଇଟା ବ୍ରସ୍ର କାମ୍ ଏ, ଜାନିଛ। ମ୍ୟାଟ୍ କାଥି କିନି ଆମର୍ ଯଦି ସିରମେଟ୍ କାଥି ହେତା ବେଲେ ଗୁଟେ ଅଲଗା କଥା ହେଇଯାଏତା ନି। ତ ସାୟଦ୍ ମୋର୍ ଭିଡ଼ିଓ ଲେଟ୍ ଲେଟ୍ରେ ଆସୁଛେ, ବହୁତ ଲେଟ୍ରେ ଆକ୍ଚୁଆଲି ଆସୁଛେ, କାରଣ ମୁଇଁ ଭିଡ଼ିଓ ପୋଷ୍ଟ କରି ନାଇଁ ପାରୁଛେ, ଦେହ ଭଲ୍ ନାଇଁ ମୋର୍, ହେଥିର୍ ଲାଗି। ତ ବସ୍ ଏଟା ଥିଲା କଥା। ଆରୁ ଗଲା ଭିଡ଼ିଓରେ ମୁଇଁ ଟିକେ ବି କିଛି ବି କହିଥିଲି ହେନ୍ତା, ତ ମାନେ ଠିକ୍ ହିସାବରେ ମୁଇଁ ଯେନ୍ ମୋର୍ କଥାଟାକେ ରଖି ନାଇଁ ପାରିଥିଲି, ତ ସେଥିର୍ ଲାଗି ମତେ କମେଣ୍ଟ ବି ଆସିଥିଲା, ତ ସେଥିର୍ ଲାଗି ସରି ପହେଲା କହିଦେମି। ତ ବସ୍ ସେଟା ଥିଲା କଥା। ଆରୁ ମୁଇଁ ଇଟା ଘସି ସାରିଛେଁ, ଆପଣମାନେ ଭିଡ଼ିଓକେ ଦେଖନ୍ ଫାଷ୍ଟରୁ ଲାଷ୍ଟ ପତେ, ସବୁ ଆଡ଼େ ପୁରା ଘସି ଦେମି। ଆର୍ କେନ୍ତା ଲାଗଲା ଯେ କହେବେ ଜରୁର ସେ ମତେ। DJ Sahu. Finally ସରିଗଲା। ଆରୁ ଇନ ଫାଷ୍ଟରୁ ଲାଷ୍ଟ ପତେ ରଙ୍ଗ ଘସା। ହେତ୍କି ଯେନ୍ ମଲମଲ୍ ଯେ ବୁଆ ଗୋ, ଇ ଘର୍ କବାର୍ କରବା କେ ଜର୍ ଆନୁଛେ, ଫିର୍ ବି ବନ୍ଦ ନାଇଁ ହଉଛେ। ଯେନ୍ତା ହେଲେ ବି ମୁଇଁ ସାରମି ବୋଲୁଛେଁ। ଟିକେ ବାଗି ଚୁନ୍ ବଚିଥିଲା, ତ ସିରମେଟ୍ ଅଛେ ଗୁଟେ ସାଇଡ୍ କାଥି ବୋଲେ ତ ଟିକେ ଖାଲି ବସ୍ ଅଛେ, ତ ହେ ସାଇଡ୍ରେ ଟିକେ ବାଗି ଘସି ଦେନି। ଆରୁ କାଁଟା ତାଲି ରହିଛେ ବେଲକେ, ବଚିଛେ ବେଲକେ ଘସି ଦେସି ବେନି। ଆରୁ କେତେ ଫେର୍ ନି ଟିକେ ବାଗି ଅଛେ ବୋଲେ ତ, ଲେକିନ୍ ଘସବାଟା ଯେ ଘସି ଦଉଛେଁ ହେଥିର୍ ଲାଗି। ଫାଇନାଲି ସରଲା ଏଜ୍ ଦୁଆର ଘସା। ଇସ୍, କୁକୁରା ମାନେ ଇଠାନେ ସେଠାନେ ଯେ। ଏବେକା କପଡ଼ା ଛଡ଼ାମି, କାରଣ କାଲ୍‌କେ ନି ଛଡ଼େଇ ପାରେ। ହେଁ, ସକାଲୁ ଜାଖି ଦେଇଛେଁ, ଇଛନ୍ କରମି, ଆଛନ୍‌କେ କରମି ବୋଲିକରି ସେ କବାଟଟା ଖଣେ ଖଣେ ଖସରି ଖସରି ଭାଗୁଛେ। ଖୁଜିନା ଟିକେ ମାଜିମି, ଡଲି ଅଛେ। ତ ରନ୍ଧା ବଢ଼ା କାଣା ଟିକେ ରାନ୍ଧସି ଯେ ବୁଆ। ପାତଲଘଣ୍ଟା ଅଛି, ଖଟା ଟିକେ କଲେ ହେତା ଯେ ମୋର୍ ଦୁଇଟା ଖନ୍ ନାଇଁ। ଦେଖମା, ପହେଲା ଭାତ ଟିକେ ବସେଇ ଦେଇଥିସି, ପଛେ କଥାବାର୍ତ୍ତା ହେମା। ଏ ମା। ଇନ ତାର୍ ପରେ ମୁଇଁ ଖୁରିଗିନାକେ ବି ଧୁଇ ପକାଲି, ଆର୍ ହେତେ ସାରା କପଡ଼ାକେ ବି କାଚି ପକେଇଛେଁ। ଯେନ୍ ଦିନ କବାର୍ ହେସି କିନି, କବାର୍ ଏନ୍ତା ବତରେ ହେସି ଯେ କିନି, କବାର୍ କେନ୍ଟା କରମି, କେନ୍ଟା ନାଇଁ କରେ, କେନ୍ଟା କରମି, କେନ୍ଟା ନାଇଁ କରେ। ଆର୍ କେବେ କେବେ କବାର୍ ନାଇଁ ହେଲେ କାଏଁଟା ଗୁଟେ କବାର୍ ହେତା ହେଲେ ମୁଇଁ ଖୁରି, ମାନେ ଭିଡ଼ିଓ ଟିକେ ବନାତି ବାଗି ଲାଗ୍ସି ଜାନିଛ। ଆର୍ କିଛି ନାଇଁ ହେବା ବେଲେ ଲାଷ୍ଟକେ ରେସିପି ଟିକେ ବନେଇ ପକାସି ମୁଇଁ, ଆର୍ ମୁଇଁ ତ ଚାଲୁ ନମ୍ବର 1 ଜାନିଛ ତ। ତ ଇଟା ଦୁଇଟା କାହିଁ ଯାଉଛନ୍ ରେ, କାହିଁ କାଣା ତ ଚୁରେଇ ଚୁରା ଭେଲ୍ ନାଇଁ ଯିବାର୍ ତ। ତାପରେ କିନି ମୁଇଁ ସବୁ ଏନ ଖୁରିଗିନାକେ ଧୁଇ ଦେସି, କପଡ଼ା ତାକେ ଅଖଲେ ଦେସି, ଟାଙ୍କିର ପାଏନ୍ ଅଖଲାବାର୍ ପଡ଼ବା ନା କିନି, ଏତ୍କି ବେଲେ କେନ ପାଏନ୍ ଆସ୍ବା ଯେ ହେଥିର୍ ଲାଗି ଅଖଲାମି। ତ ହେଥିର୍ ଲାଗି ଆର୍ ଇଟା ସାଇଡ଼୍‌ରେ କରିଦେନି, ସବୁ କପଡ଼ାର ତାକେ ଇଟା ନେସି, ହେ ସାଇଡ଼୍‌ରେ, ଯେନ୍ ସାଇଡ଼୍‌ରେ ଆମେ ଖୁରିଗିନା ଧୁଇସୁଁ କିନି, ହେ ସାଇଡ଼୍‌ରେ ଏନ୍ତା ପାଇପ୍ ଲଗା ହେଇଛେ ବଲ ତ, ଯେନ୍ ଟାଙ୍କିର ପାଏନ୍ ପଡ଼ସି, ତ ହେ ଆଡ଼କେ ନେମି ଆର୍ ଅଖଲେ ପକାମି। କେତେ ପାଏନ୍ ଫେର୍ ଘିଚି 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 କରି ଅଖଲୁଥିବ ନି କେଁ? ତ ଥକି ଗଲି ନା ବୁଆ, ମୁଇଁ ତ ଡ୍ରେସ୍ ବି ଚେଞ୍ଜ କରି ପକାନି, ସେ ଡ୍ରେସ୍‌କେ ବି କାଚି ପକାଲି, କାଁ କରମି ଆରୁ? ସବୁ ତ ସଫା କରବାକେ ପଡ଼ବା, ହେତେ ଅବସ୍ଥା ହେଇଯାଇଥିନି, କମ୍ ଅବସ୍ଥା ହେଇଥିନି। ଖୁରିଗିନା ମାଞ୍ଜି ଦେଲି, କପଡ଼ା ଲତା ଅଖଲେ ଦେଲି, ନେମି ଆର୍ ହେଟାକେ କିନି ହେନ ଟାଙ୍ଗି ଦେଇଥିମି, ରଖି ଦେଇଥିମି ବଲେ ତ ଆଏଜ୍ ନାଇଁ ସୁଖାଏ, କାଲକେ ସୁଖାମି। ତାପରେ କାଣା ଟିକେ ରାନ୍ଧସି ଯେ ଦେଖ୍ସି। ହେ, ବାକି ଆଜ୍ ଗୁଟେ କବାର୍ ସରିଗଲା, ଗୁଟେ ଗୁଟେ କରି ସବୁ ସରିଯାତା। ଆର୍ 8 ଦିନର କବାର୍ ଅଛେ। ଆଜକେ ତାରିଖ ହେଲା 26। ସମସ୍ତଙ୍କେ ଜାନୁଆରୀ 26ର ବହୁତ ସାରା ଶୁଭେଚ୍ଛା। ମୁଇଁ ତ ପାସରି ଯାଇଥିଲି, ତ ଆକ୍ଚୁଆଲି ୱିଶ୍ କରବାର୍ ପାସରି ଯାଇଥିଲି, ବାକି ସୋର୍ ଅଛେ। ତ ଆଜି ଦିନ ଜାନୁଆରୀ 26 ଆଏ ବେଲେ 8 ଦିନ ଭିତରେ ସାରିଦେମି। ତାପରେ ବିହାଘରଟେ ଯିବାର ଅଛେ, ଭାଇ ଗୁଟକର ବିହା ଅଛେ। ଆରୁ ଭାଇର ବିହା ବେଲେ ମୋର୍ ଭାଇର ବି ବିହା ଅଛେ, ବାକି ସେନ ତ ଆମେ ନାଇଁ ଯାଉଁ। ନ ଦେବ୍‌ର ତାଙ୍କର ମାମୁର ପୁଅର ବିହା ଅଛେ, ତ ସେ ଭାଇର ବିହା ଯିମୁ। ବିହା ଘରୁ ଆସିଲା ପରେ କିନି ବସ୍ ଖାଲି ପଢ଼ମି, ତାରପରେ ଆର୍ କିଛି କାମ୍ ନାଇଁ କର। ବିହା ପଦେ ଯେତେ କାମ୍ ସରୁଛେ ମୁଇଁ ସରିଦେସି। ମୋର୍ ଭାଇର ବି ବିହା ଅଛେ, ଆମେ ତ ନାଇଁ ଯାଉଁ ବଲ ତ କାଁ କରିପାରମା ଆରୁ? ତାରପରେ କିନି ଇନ ମୁଇଁ କପଡ଼ାର ତାକେ ଆନଲି ଆରୁ କଚା କଚାଟା ବଲ ତ ଏନ୍ତା ଇ ରସିରେ ଟାନି ଦେସି ବଇନି ଯେ କିନି ସେ ରସିନୁ କିନି ପଡ଼ି ଯାଉଥିଲା। ଦେଖୁଛନ୍ ନି, ହେଥିର୍ ଲାଗି କିନି ମୁଇଁ କାଣା କନି, ଛାଏନ୍ ଉପରେ ଯେନ୍ ଆଡବେଷ୍ଟର ଅଛେ ନିକେ, ହେ ଉପରେ ଏଖା ଟେଙ୍ଗରି ଦେଇଥିସି ବେନି। ତ ରାନ୍ଧବାର୍ ବି ଅଛେ, ସିଆଡ଼େ କିନି ଭାତ୍ ହେଇଯାଇଥିବା ନା, ଭାତ୍ ଟିକେ ବସେଇ ଦେଇଥିନି କିନି, ତ ଭାତ୍ ହେଇଗଲା। ତାପରେ କିନି ଇନ ପଖାଲ୍ ଦୁରା ଥିଲା, ତ ସକାଲର୍ ପଖାଲ୍ କିନି ଆମେ ନାଇଁ ଖାଉଁ ସନ୍ଧ୍ୟାରେ, ଆରୁ କେନ୍ ବି ନାଇଁ ଖାଉଁ, ମତେ ତ ବିଲକୁଲ୍ ଭଲ୍ ନାଇଁ ଲାଗେ। ଦେବ୍ ଥିଲେ ଖାଇଦେସନ୍, ଲେକିନ୍ ଆମକେ ତ ଫିକବାକେ ପଡ଼ବା ଏଖା। ତ ତାପରେ କିନି ମୁଇଁ ଭାତ୍ ହେଲା ପରେ କିନି ଗାଲି ଦେନି ବଲ ତ ଭାତ୍‌କେ। ଆରୁ କାଣା ରାନ୍ଧମା ବେନି ଯେ କିନି ମୋର୍ ପିଲା ଚିକେନ୍ ଖାଇବାର୍ ମନ୍ ଅଛେ। ଆକ୍ଚୁଆଲି ଯେନ୍ 22 ତାରିଖ ଦିନ ଆମେ ଗାଁ ଯାଇଥିନୁ କିନି, ସେ ପିଲାଟା ଆମର୍ ନାଇଁ ଯାଇଥିଲା। ତ ସେ ଦିନୁ ଏଖା ସେ କଲ୍ କଲ୍ କରିଛେ, ଚିକେନ୍ ଖାଇମୁ, ଚିକେନ୍ ଖାଇମୁ ବୋଲିକରି। ତ 22 ତାରିଖ ଗଲା, 23 ଗଲା, 24 ଗଲା, 25 ଗଲା, 26 ତାରିଖ ଆଏଜ୍ ଚିକେନ୍ ଟିକେ ଆନମା। ପଚରାନି ଯେତେବେଲେ ଯେ କାଣା ରାନ୍ଧମି ରେ, ଶୁଖୁଆ ଚଟନି କରମି, ଭେଜା ଚଟନି କରମି, ଦାଏଲ୍ ରାନ୍ଧମି, ଆଲୁ ଭାଜମି? ନାଇଁ, ତୁଇ କହ, ତୁଇ କହ। ତାପରେ କାଣା ଆରୁ, ଯା ହେନ୍ତା ଚିକେନ୍ ଟିକେ ଆନବୁ, ତୋର୍ ତ ମନ୍ ଅଛେ ହେନ୍ତା ବି ବେନି। ତାପରେ ଚିକେନ୍ ଆଏଜ୍ ଟିକେ ରାନ୍ଧି ଦେଇଥିମି ବେଲେ କିନି କାଲ୍‌କେ ଫେର୍ ଦୁଇଟା ଖାଇ ପକାବେ। ମୁଇଁ କାଲ୍‌କେ କାହିଁ ଗୁଟେ ଯିମି ବୋଲଛେଁ, କାହିଁ ବେଲେ ହେନ୍ତା ସିନାପାଲି ବାଟେ ଯିମି ମନ୍ ଅଛେ। ତ ବସ୍ ସେଟା ଥିଲା କଥା। ତ ହେଥିର୍ ଲାଗି କିନି ମୁଇଁ ରାନ୍ଧି ପକାସି ବେନି, ହେଟା 100 ଟଙ୍କା ଦେନି, ଯା ଚିକେନ୍ ଆନବୁ ହେନ୍ତା ହେଲେ ବେନି ଆରୁ। ତ କ୍ରିମ୍ ପାଉଡର୍ ଟିକେ ଲଗେଇ ପକାନି, ଜରୁରୀ ଅଛେ ଇଟା, ବହୁତ ଜରୁରୀ ଇମ୍ପୋର୍ଟାଣ୍ଟ ଜିନିଷ୍ ଟି ଜାନିଛ। ତାପରେ ସିନ୍ଦୁର ଟିକା ଦେଇଦେନି, ସରଲା ଆଜିର ମୋର ଟିକା ପାଉଡର୍ ମଖା ଦେଖୁଛ। ତ ଇନ ତାପରେ ଆସ୍‌ନି, ଭାତ ଗାଲି ଦେଇଥିନି ନା ରାନ୍ଧମି, ତେଲ୍ ଟିକେ ବେଶୀ ହେଇଯାଇଥିଲା, ତେଲ୍‌କେ କାଢ଼ିଦେନି। ତାର ବଟା ମସଲା ଟିକେ ବାକି ଥିଲା, ତ ଗୁଡ଼୍ ମସଲା ଟିକେ ସେନ ମିକ୍ସ କରି କରି ଦେଇଦେନି। ଆର୍ ପିଆଜ୍ କାଟବାଟା ପାସରି ଗନି, କାଁ କରମି, ପାସରୁ ଲୋକ୍ କିନି ହରବର ତରବର ବେଲେ ମୁଇଁ ଭିଡ଼ିଓ ବନାବାଟା ବି ପାସରି ଯାଏସି, ଶାଗ୍ ତୁନ୍ ତ ଛାଡ଼। ତ ଆଖି ଛିଟକି ଗଲା ସେଟା ବି ଜାନିଛ, ମୋର୍ ମସଲା କାଣା କହେମି। ତ କଲର୍ ମସଲା ଦେଇଦେଲେ କିନି ପୁରା ସେ ପୁରା ଲାଲ୍ ଦିଶି ଜାନିଛ, ସ୍ୱାଦ୍ ଏତେ ନି ଲାଗେ, ବାକି ଖାଲି ବସ୍ ଖାଲି କଲର୍ ଥିସି, ହେତି କିଛି ବି ହେନ୍ତା ନାଇଁ ଥାଏ। ମତେ ତ ଭଲ୍ ନାଇଁ ଲାଗେ, ନାଇଁ ଥିଲା ବେଲକେ କିନି କାମ୍ ଚଲେଇ ଦଉଛେଁ ଆରୁ। DJ Dinesh. ଇ କେନ୍ ଖୁସିରେ ପ୍ୟାର ଉଛୁଲୁଛେ, ହେଟା କହ। ଦେଖିନି, ହଁ, ମୋକେ ଜାଦା ପିସୁ ନି ପିଟୁ ବୋଲି କଲ, ଅଧା ବି ଖୁବ୍ ପିସୁ ବୋଲି। ତ ଖୁବ୍ ପିଟସି ଯେ ହେଥିର୍ ଲାଗି ପ୍ୟାର କରୁଛି ବଲ୍। ହଁ। ଏଥର କି ଆୟୁ। ସୋ ଫ୍ରେଣ୍ଡସ୍, ମୋର୍ ଦୁଇଟା ଚଣ୍ଟ ବଣ୍ଟ ଶୁଇଦେଲେ ନା, ଦେଖିଦେବେନି। ମତେ ବି ଖାସି ବହୁତ ଜୋର ହଉଛେ। ତ କାଲକେ କିନି ମତେ ସିନାପାଲି ଟିକେ ଯିବାର ଅଛେ। ଏକ୍ଚୁଆଲି କିନି ମତେ ବହୁତ ଟିକେ କାମ ଅଛେ ସିନାପାଲିରେ। ତ ସିନାପାଲି ଟିକେ ଯିମି କିନି। ତମେ ଭାବୁଛ ଜଲ୍ଦି ହିଁ ଶୁଇ ପକାସି। ଆର୍ ମୋର୍ ଆବାଜ ଦେଖୁଛ କେନ୍ତା ମିନି ବାଗି ହେଇଗଲା, ଟଟି ଥି ମିନି ମୁନା ଗୋଟେ ଚାବି ଦେଇଥିବା ସାୟଦ। ତ ଖାଇ ପିଇ ସାରଲି, ଖୁରିନା କେ ଏବେ ନି ମାଜଲି ନା, ମାଜମି ବୋଲି ଭାବୁଥିଲି। କେତେଟେ କାମ କରବ ମଣିଷ, ମସିନ୍ ତ ନାଇଁ ସେ। ହେନ୍ତା ବି କହେସନ୍ ଯେ ଦିଦି ତମେ ପୁରା ମସିନ୍ ବାଗି କାମ କରସ ଗୋ ବୋଲିକରି। ତ ହେ ମସିନ୍ କାମ କରସି, ବାକି ମଣିଷ ହେ, ମସିନ୍ ତ ନାଇଁ ସେ। ବାକି ମତେ କିନି ମତେ ବି ଦୁଖୁଛେ, ମତେ ବି ଭଲ୍ ନାଇଁ ଲାଗୁଛେ, ଲେକିନ୍ କିନି ଘରର୍ ସବୁ କାମ୍ କେ ଯଦି ଆରମ୍ଭ କରିଛେ ବେଲେ ନାଇଁ ସାରମି ବେଲେ ମତେ ଟିକେ ଶାନ୍ତି ନାଇଁ ଲାଗେ, ହେଥିର୍ ଲାଗି କରିଦେସି ହେଲେ ବୋଲଛେ। ଏତ୍କି ନିଦ ଲାଗଲା ନା, ମୁଇଁ ବି ଭିଡ଼ିଓ ଟିକେ ଏନ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ମୋର ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ତ ରହିସି ମୁଇଁ, bye, good night, good bye, take care.